Hello everyone, good morning. ତ ଆଜି ହଉଛେ ସଣ୍ଡେ, ସକାଳ 8:30 ହେଇଛେ। ଆମେ ଆସିଛୁଁ ଟିକେ ବାହାରକେ ଜଗିଂ କରବାର୍ ଲାଗି। ଆକ୍ଚୁଆଲି ମୋର୍ ହଜବେଣ୍ଡ ସବୁଦିନ ଆଏସନ୍ ସକାଲୁ, ହେଲେ ମୁଇଁ ଆସି ନି ପାରେ। ମୋର୍ ଟିକେ ସକାଲୁ କାମ୍ ରହେସି, ମୁଇଁ ଅକ୍ୟୁପାଏଡ୍ ରହିଯାଏସି, ତ ମୁଇଁ ନି ଆସିପାରେ। ତ ଆଜି ଯେହେତୁ ସଣ୍ଡେ ଏ, ମୋର୍ ହଜବେଣ୍ଡ କହିଲେ, "ତମେ ତ ଫ୍ରି ଅଛ, ଚାଲ ଯିମା" ବୋଲିକରି। ତ ଆମେ ଆସିଛୁଁ ଇ ଫିଲ୍ଡରେ, ଆମେ ଜଗିଂ କରମୁ। ବଟ୍ ଥିଙ୍ଗ is that କି ଆମେ ଖାଲି ପାଦେ ଦୌଡ଼ିମୁ। ନର୍ମାଲି ସୁଜ୍ ଲଗେଇ କରି ଦୌଡ଼ିସନ୍ ନିକେ, ଆମେ ଖାଲି ପାଦେ ଦୌଡ଼ିମୁ, କାଏଁ କି ତାର ବହୁତ ସାରା ହେଲ୍ଥ ବେନିଫିଟ୍ସ ଅଛେ। ତ ଇହାଦେ ଆମେ ଷ୍ଟାର୍ଟ କରମୁ ନ, ହେଲେ ଆପଣମାନକେ ଟିକେ ସରାଉଣ୍ଡିଂ ଦେଖେଇ ଦଉଛେଁ। ଇ ପାର୍କଟା ଆମ ଘର ପଛାଡ଼େ ହିଁ ଅଛେ। ମୋର୍ ହଜବେଣ୍ଡ ଷ୍ଟାର୍ଟ ହେଇଗଲେନ, ତାଙ୍କର ଚପଲ ଫପଲ କାଢ଼ି ଦେଇକରି ଟିକେ ଷ୍ଟ୍ରେଚିଂ ଫ୍ରେଚିଂ ଷ୍ଟାର୍ଟ କରୁଛନ୍। ତ ଇଟା ହଉଛେ ପାର୍କ, କାଫି ବଡ଼ ଅଛେ। ସିଆଡ଼େ କ୍ରିକେଟ ଖେଲୁଛନ୍। ଦୁଇ ତିନିଟା ରାଉଣ୍ଡ ଦୌଡ଼ିମା ବୋଲିକରି କହୁଛନ୍, ଦେଖୁଁ ମୁଇଁ କେତେ କରିପାରୁଛେଁ। ତ ଇଟା ହେଲା ପୁରା ଘାସ ଉପରେ ଆମେ ଦୌଡ଼ିମୁ। ଷ୍ଟାର୍ଟ କରିଦେଲେନ। ମୋର୍ ହଜବେଣ୍ଡ ମୋର୍ନୁ ବେଶୀ ଆକ୍ଟିଭ୍ ଆନ୍। ସେ ଯେତ୍କି ଆକ୍ଟିଭ୍, ମୁଇଁ ଟିକେ ସେତ୍କି ଲେଜି। ବହୁତ ଏନକରେଜ୍ କରସନ୍ ମତେ, ମାନେ ଷ୍ଟ୍ରେଚିଂ କରବାର୍ ଲାଗି, ଏକ୍ସରସାଇଜ୍ କରବାର୍ ଲାଗି, ହେଲ୍ଦି ଖାଇବାର୍ ଲାଗି। ବଟ୍ ଟ୍ରାଏ କରସି ମୁଇଁ ବି। ଆମେ ତିନିଟା ରାଉଣ୍ଡ ଦୌଡ଼ି ସାରିଦେଲୁନ। କହୁଥିଲି, ତାର ବହୁତ ସାରା ହେଲ୍ଥ ବେନିଫିଟ୍ସ ଅଛେ। ଫାର୍ଷ୍ଟ ଅଫ୍ ଅଲ୍, ଆମର୍ ବଡିରେ ଯେନ୍ ଷ୍ଟାଟିକ୍ ଇଲେକ୍ଟ୍ରିସିଟି ଥିସି, ସେଟା ରିଲିଜ୍ ହେସି। ଆକ୍ଚୁଆଲି ଆମେ ଇନେ ଯେନ୍ ଆମେରିକାରେ ରହୁଛୁଁ, ଆକ୍ଚୁଆଲି ଆମେରିକାରେ ରହେଲା ଲୋକମାନଙ୍କର ଲାଗି ବହୁତ ଦରକାର ଇଟା। କାଁ ହେଲେ କି ନା ବଡିରେ ଯେନ୍ ଷ୍ଟାଟିକ୍ ଇଲେକ୍ଟ୍ରିସିଟିଟା ରହିଯାଏସି, ସେଟା ରିଲିଜ୍ ହେଇ ନି ପାରେ। କାଁ ହେଲେ କି ଆମେ ଘର୍ ଭିତରେ ଯେନ୍ ରହୁଛୁଁ, ସବୁ ଉଡେନ୍ ଏ, ଇନ୍ସୁଲେଟେଡ୍ ଏ, ତ ବଡିରୁ ସେ ଏନର୍ଜି ରିଲିଜ୍ ହେଇ ନି ପାରେ। ବାହାରକେ ଗଲେ ସୁଜ୍ ଲଗେଇ କରି ହିଁ ବାହାରକେ ଯାଉଛୁଁ, ତ ଆମର୍ ଡାଇରେକ୍ଟ ଅର୍ଥ ସାଙ୍ଗେ କଣ୍ଟାକ୍ଟ ହେବାର୍ ନି ହେଇପାରବାର୍, ତ ହେଲେ ହିଁ ରିଲିଜ୍ ହେସି, ଯେନ୍ଥିର୍ ଲାଗି କି ସେ ଷ୍ଟାଟିକ୍ ଇଲେକ୍ଟ୍ରିସିଟିଟା ଆମର୍ ଜଏଣ୍ଟସ୍ ମାନକେ କେନେ କେନେ ଏନ୍ତା ବଡିରେ ରହି ଯାଇକରି ପେନ୍ ଆରମ୍ଭ ହେସି। ତ ଏନ୍ତା ଚାଲଲେ କାଣା କି ସେଟା ରିଲିଜ୍ ହେଇଯିବା ସେ ଇଲେକ୍ଟ୍ରିସିଟିଟା, ତ ଆଟଲିଷ୍ଟ ପେନ୍ ତ ନି ହୁଏ। ବୋଇଲେ ଯଦି କୌଣସି ବି ରିଜନ୍ ପେନ୍, ଜଏଣ୍ଟସ୍ ପେନ୍ ଇଏ ସିଏ, ତ ବହୁତ ସାରା ରିଜନ୍ ଅଛି ତାର୍। ଯଦି ଇ କାରଣରୁ ଜଣେକର ହଉଛେ ବୋଇଲେ ତାଙ୍କର୍ ଲାଗି ବହୁତ ବେନିଫିସିଆଲ୍ ଏ। ତ ସେଥିର୍ଲାଗି ଆମେ ଆସୁଛୁଁ। ତ ମୋର୍ ହଜବେଣ୍ଡ କାଫି ଦିନ, ଗୁଟେ ୱିକ୍ ହେଲାନ ଆକ୍ଚୁଆଲି ଆସୁଛନ୍, ତ ତାଙ୍କର ବହୁତ ଭଲ୍ ଇମ୍ପ୍ରୁଭମେଣ୍ଟ ହଉଛେ ସେ କହୁଛନ୍। ମାନେ ଇମ୍ପ୍ରୁଭମେଣ୍ଟ ଇନ୍ the sense କି ଆପଲ୍ ୱାଚ୍‌ରେ ସେ ରିଡ଼ିଂ ବତାସି କି ତମର କେନ୍ତା କାଣା ବଡିରେ VO2 ବଗେରା ଲେଭେଲ୍, ମାନେ ଯେନ୍ତା କି ବଡିରେ ଅକ୍ସିଜେନ୍ ଲେଭେଲ୍ କେନ୍ତା କାଣା ଅଛେ, ସେ ସବୁ ଜିନିଷ୍ ଇମ୍ପ୍ରୁଭ୍ ହଉଛେ। ଆକ୍ଚୁଆଲି ମୁଇଁ କାଲି ଆସଲି ସଟରଡେ ଫର୍ଷ୍ଟ ଟାଇମ୍, ଆଉ ଆଜି ସଣ୍ଡେ ମୁଇଁ ଆସଲି। ଆଉ ବହୁତ ଭଲ୍ ଲାଗଲା ବାହାରକେ ଆସିକରି ସକାଲୁ ସକାଲୁ ଟିକେ ୱାର୍କଆଉଟ୍ କରବାଟା। ଆଉ ମୋର୍ ବି ଟିକେ ଭଲ୍ ରିଡ଼ିଂ ଆସୁଛେ, VO2 level increase ହଉଛେ। ଆଉ ତ ଆପଣମାନେ ବି ଟ୍ରାଏ କରୁନ୍ ଫିଟ୍ ରହବାର୍ ଲାଗି, କିଛି ନା କିଛି ଆପଣଙ୍କର ଡେଲି ରୁଟିନ୍‌ରେ ଇନକ୍ଲୁଡ୍ କରବାର୍ ଲାଗି, ୱାକିଂ, ଏକ୍ସରସାଇଜିଂ, ୱାଟଏଭର। ଆଉ କାଣା କହେବ ତମେ? ହ୍ୟାଲୋ। ଆଉ କେନ୍ତା ଏକ୍ସପିରିଏନ୍ସ ରହୁଛେ ତମର ଏନ୍ତା ୱାକ୍ କରବାଟା ଗ୍ରାସ୍‌ରେ? ତମେ ଗୁଟେ ୱିକ୍ ହେଲାନ କରୁଛ। ହଁ, ମାନେ ବହୁତ ଭଲ୍ ଏକ୍ସପିରିଏନ୍ସ ଆଉ ବହୁତ ଆକ୍ଟିଭ୍ ଲାଗୁଛେ। ଆଉ ଆପଲ୍ ୱାଚ୍‌ରେ ତାର ରିଡ଼ିଂ ଗୁଡ଼ାକ ସବୁ ଇମ୍ପ୍ରୁଭ୍ ହଉଛେ, ଏଟା ଜଣା ପଡୁଛେ। ତାର VO2 level, ଆମର ବଡିର ଅକ୍ସିଜେନ୍ ଆମର ସେଲ୍ ଗୁଡ଼ାକ କେତେ ଅକ୍ସିଜେନ୍ କ୍ୟାରି କରିପାରେ। ଏବଜର୍ବ କରସନ୍, ସେଟା ଜଣା ପଡୁଛି। ବେସିକାଲି VO2 ଗୁଟେ ରିଡ଼ିଂ ଯେନ୍ଟା କି ଇନକ୍ରିଜ୍ ହେଲେ ସେଟା ବେଟର୍ ଜଣା ପଡୁଛି। ତ ସେଟା ଇମ୍ପ୍ରୁଭ୍ ହଉଛେ ନି କେଁ? ଇମ୍ପ୍ରୁଭ୍ ହଉଛେ। ଆଉ ଷ୍ଟାଟିକ୍ ଇଲେକ୍ଟ୍ରିସିଟି ବେସିକାଲି ଆମର ବଡିରେ ଯେନ୍ ଥିସି, ସେଟା ଇନଫ୍ଲାମେସନ୍ କରସି। ପେନ୍ ବି କରସି। ସେଟା ଖାଲି ପାଦରେ ଚାଲଲେ ଗ୍ରାଉଣ୍ଡ ହେଇଯାସି ସେଟା। ଗ୍ରାଉଣ୍ଡରେ ବହୁତ ଲୋକ ସେଥିଲାଗି ହେଇଯାସି, ଯେନ୍ଟା କି ହେଲ୍ପଫୁଲ୍ ହେସି ବଡିର ସବୁ ଷ୍ଟିଫନେସ୍ କି ପେନ୍ ରିଲିଫ୍ କରବାର୍ ଲାଗି। ତ ଭଲ୍ ଏ। ଇଣ୍ଡିଆରେ ତ ସବୁଆଡ଼େ ମାନେ ବାରି ମାନେ ଅଛେ ବା, ମାନେ ଚାଲବାର୍ ଲାଗି। କିଛି ନି ହେଲେ ବି ଖାଲି ପାଦେ ଟିକେ ଚାଲବାର୍‌କେ ଟ୍ରାଏ କରୁନ୍। ଆଉ ଆପଣ ନିଜେ ହିଁ ଫିଲ୍ କରବେ, ବହୁତ ଇମ୍ପ୍ରୁଭମେଣ୍ଟ ଆସିଯାଏସି ଆକ୍ଚୁଆଲି। ତ ଭିଡ଼ିଓଟା କେନ୍ତା ଲାଗଲା କହେବେ କମେଣ୍ଟରେ। ଇନେ ବହୁତ ସାରା ଆକ୍ଟିଭିଟିଜ୍ ମାନେ ହେସି, ଷ୍ଟାର୍ଟ ହେଇଗଲାନ। ପଛେ ପଛେ ତ ବହୁତ ହି କ୍ରାଉଡ୍ ହେବା। ଛୁଆମାନେ ବହୁତ ପ୍ରକାର ଗେମ୍ ମାନେ ହେସି ଇଆଡ଼େ, କ୍ରିକେଟ୍ କେ, ବେସବଲ୍, କ୍ରିକେଟ୍, ଭଲିବଲ୍, ଏ ସବୁ କାଁ କାଁଟା ମାନେ ସବୁ ଚାଲିଥିସି, ଖେଲସନ୍। ତ ଇଟା ଆମର ଆପାର୍ଟମେଣ୍ଟ ପଛଆଡ଼େ ଏକା ଅଛେ ସବୁ। ବହୁତ କ୍ରାଉଡ୍ ଆଏସନ୍, ଅଡିଏନ୍ସ ବି ବହୁତ ଆଏସନ୍ ଦେଖବାର୍ ଲାଗି।